ବିଜେପୁର ବ୍ଲକ ବାନ୍ଦୁପାଲି ଉଚ୍ଚ ପ୍ରାଥମିକ ବିଦ୍ୟାଳୟରେ ତାଲା ପଡ଼ିଛି। କଲ୍ୟାଣୀ ହୋତା ଦିଦି, ଯିଏକି ସର୍ବଦା ଭଲ ପାଠ ପଢ଼ାଇବା ସହିତ ଝିଅମାନଙ୍କର ସୁଖ ଦୁଃଖ ବୁଝୁଥିଲେ, ତାଙ୍କୁ ଟ୍ରାନ୍ସଫର କରାଯାଇଛି। ସେଥିପାଇଁ ଛାତ୍ରଛାତ୍ରୀ ଏବଂ ଗ୍ରାମବାସୀମାନେ ଦିଦିଙ୍କୁ ଫେରାଇ ଆଣିବାକୁ ପ୍ରଶାସନକୁ ଅନୁରୋଧ କରୁଛନ୍ତି। ଆଜକା ଆମେ ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟ ବାନ୍ଦୁପାଲିନ ଗେଟ୍ ନ ଆମେ ତାଲା ଦଉଛୁ। ସେଥିର କାରଣ ହଉଛେ, ଆମର ଇନ ଗୁଟେ ଦିଦିଟେ ଥିଲେ, ଆଉ ସେ ଦିଦି ଝିଅମାନଙ୍କର ସବୁ ଦୁଃଖ ସୁଖ ବୁଝୁଥିଲେ। ଯେନ୍ କାରଣ ଲାଗି କି ଆମର ସ୍କୁଲ ନୁ ନେଇଗଲେ ସେ ଜିନିଷଟା ଅସୁବିଧା ହେବା, ଆଉ ସେଥିର ଲାଗି ଆମେ ତେର ସମାଧାନ ନାଇଁ ହେବାର ଯାଏ ଆମେ ଅନିର୍ଦ୍ଦିଷ୍ଟ କାଳ ଯାକ ତାଲା ପକଉଛୁଁ ଆଜକା। ଉଚ୍ଚ ପ୍ରାଥମିକ ବିଦ୍ୟାଳୟ ବାନ୍ଦୁପାଲିର କଲ୍ୟାଣୀ ହୋତା ଦିଦି ଥିଲେ, ତାହାକୁ ଆମର୍ ସ୍କୁଲରୁ ନେଇ ଯାଉଛନ୍। ଆମେ ସେଥିର ଲାଗି ନି ରୋକବାର୍ ଲାଗି ସ୍କୁଲ ତାଲା ଦିଆ ହେଇଛେ। ଆଉ ଛୁଆମାନଙ୍କର, ଝିଅମାନଙ୍କର କଥା କିଏ ବୁଝବା? ଜେନ୍ଟସ ବୁଝବେ ଆଜ୍ଞା ମାନେ କି ଲେଡିଜ ଦିଦି ବୁଝି ପାରବେ? ଝିଅମାନଙ୍କର ଅସୁବିଧା ସୁବିଧା କିଏ ବୁଝି ପାରବା? ହେଥିର ଲାଗି ଆମେ କଲ୍ୟାଣୀ ହୋତାକୁ ନି ଛାଡ଼ବାର୍ ଲାଗି ଆମେ ଅନୁରୋଧ କରୁଛୁଁ। ଟ୍ରାନ୍ସଫର ବନ୍ଦ କରୁନ୍। ହେଥିର ଲାଗି ଏତ୍କି କହି ଅନୁରୋଧ କରୁଛେଁ ମୁଇଁ। ଆମର ଯେନ୍ କଲ୍ୟାଣୀ ଦିଦିକେ ଯେନ୍ ଟ୍ରାନ୍ସଫର ହେଇଛେ, ସେ ଟ୍ରାନ୍ସଫରକେ ବନ୍ଦ କରାଯାଉ। ଆଉ ଯେନ୍ ଆମର କଲ୍ୟାଣୀ ଦିଦି ଆମର ଛୁଆମାନଙ୍କର ସବୁ ବୁଝୁଥିଲେ, ଭଲ ହିସାବେ ପଢ଼ଉଥିଲେ, ଆଉ ଛୁଆମାନଙ୍କର ହାନି ଲାଭ ସବୁ ବୁଝୁଥିଲେ, ଆଉ ତାହାକୁ ଭଲ କରି ଫେରେଇ ଦଉନ୍, ସେଟା ଆମର ଏତ୍କି ଅନୁରୋଧ। ଇ ଅଫିସ ବାଲା ଯେନ୍ତା ଟିଚର ମାନେ ନେଇ ଯାଉଛନ୍ ଯେ ଆମର ଗ୍ରାମବାସୀ ମାନଙ୍କର ମନ ସ୍କୁଲ ପ୍ରତି ଆମର ଆଗ୍ରହ କମିଯିବା। ଆଜ୍ଞା ମାନେ ଥିଲେ ଭଲ ପାଠ ପଢ଼ଉଛନ୍, ଯେନ୍ ଆଜ୍ଞା ଭଲ ପଢ଼ଉଛନ୍ ସେ ଆଜ୍ଞାକେ ଇ ଅଫିସ ବାଲେ ଆସିକରି ନେଇ ଯାଉଛନ୍। ଆମେ ସବୁବେଲେ ତାକର କଥାକେ ନାଇଁ କାଟବାର୍, ଯେନ୍ ଆଜ୍ଞାକେ ବି ଇନକେ ପଠାଲେ ଆମେ ତାହାକୁ ରିସିଭ କରୁଛୁଁ। ଆର୍ ଯେତେବେଲେ ଜାଣା ବେଲେ ବି ଆମର ଗାଁ ତରଫରୁ ଯେତେ ବି ଯାହା ବି ସାହାଯ୍ୟ ହଉଛେ ଆମେ କରୁଛୁଁ, କିନ୍ତୁ ଅଫିସ ବାଲେ ସେଟା ଅଣଦେଖା କରୁଛନ୍, ଆମର ପ୍ରତି ପୁରା ଅନ୍ୟାୟ କରୁଛନ୍। ଆର୍ ଆମର ଯେନ୍ଟା ଭଲ୍ ଟିଚର ମାନେ ଅଛନ୍, ସେ ଟିଚର ମାନଙ୍କୁ ନେଇ ଯାଉଛନ୍। ଯେତେ ଦିନ ଇ ଟ୍ରାନ୍ସଫର, ଯଦି ଇ କଲ୍ୟାଣୀ ହୋତା ଦିଦିର ଯଦି ଟ୍ରାନ୍ସଫର ବନ୍ଦ ନାଇଁ ହେବା, ତ ତାଲା ବି ବନ୍ଦ ହେଇଥିବା ଏନ୍ତା ସ୍କୁଲ ନ, କେବେ ଖୁଲା ନାଇଁ ହୁଏ। ଟ୍ରାନ୍ସଫର ବନ୍ଦ ହେବା ତ ତାଲା ଖୁଲା ହେବା। ନା, ଦିଦିଙ୍କୁ, କଲ୍ୟାଣୀ ହୋତା ଦିଦି ଯେନ୍ ଥିଲେ ଆମର ବାନୁପାଲି ସ୍କୁଲରେ, ଉପର ପ୍ରାଇମେରୀ ସ୍କୁଲରେ, ତାହାକୁ ଟ୍ରାନ୍ସଫର ଅର୍ଡର କରାଯାଇଛି। ହେଲେ ସେ ଟ୍ରାନ୍ସଫର ଅର୍ଡର କେ ଆମେ ରୁକବାର ଲାଗି ଚାହୁଁଛୁଁ। ଦିଦି ସବୁବେଲେ ଭଲ୍ ବୁଝୁଥିଲେ ଝିଅମାନଙ୍କର କଥା। ଝିଅମାନେ ଅସୁବିଧା ସୁବିଧା ସବୁ କାହାକେ କହିପାରବେ? ଦିଦିଙ୍କୁ କହିପାରବେ, ବାକି ଆଜ୍ଞା ମାନଙ୍କୁ ତ କହି ନି ପାରନ୍ ନି ସେ କଥାଟା। ହେଥିର ଲାଗି ମୁଇଁ ସ୍କୁଲର ମେମ୍ବର ହେଁ, ମୋର୍ ନାଁ ହଉଛେ ରୀମା ପ୍ରଧାନ। ମୁଇଁ ବାନ୍ଦୁପାଲି ଗାଁର ବହ ଏ। ଆଉ ସେଥିର ଲାଗି ମୁଇଁ ଅନୁରୋଧ କରୁଛେଁ, କଲ୍ୟାଣୀ ଦିଦି ଭଲ୍ ପଢଉଥିଲେ, ଭଲ୍ ଟିଚର ଥିଲେ, ସେ ଟିଚରକୁ ନେବାର୍ କେ ଆମେ କେତେବେଲେ ଆମେ ବାନ୍ଦୁପାଲି ସ୍କୁଲରେ ଛାଡ଼ବାର୍ କେ ଇଚ୍ଛା ନାଇଁ ନ। ଆମେ ସବୁବେଲେ ଚାହୁଁଛୁ ଯେ ବିଲକୁଲ ନି ଛାଡୁ। ଟିଚର ଭଲ୍ ପଢଉଥିଲେ, ଭଲ୍ ଦିଦି ସବୁ କଥା କେ। ଆମେ ଯେତେବେଲେ ପହଲାରୁ ଜଏନ କରି କରି ଆସିଲେ, ଯେତେବେଲେ କଲ୍ୟାଣୀ ହୋତା ଦିଦି, ଆମକୁ ବହୁତ ଖୁସି ଲାଗଲା। ଆଉ ସେତେବେଲେ ଆମେ ପୁରା ଗର୍ବରେ କହିଲୁ ଯେ ଦିଦି, ଆପଣ ଆସିଲେ ଆମର ସ୍କୁଲ କେ, ବହୁତ ଭଲ୍ ହେଲା, ଝିଅମାନଙ୍କୁ ଭଲ୍ କଥା ବୁଝେଇ ପାରିଲେ, ଭଲ୍ କହି ପାରିଲେ, ଭଲ୍ ଶିକ୍ଷା ଦଉଛନ୍ ଆପଣ ଦିଦି, ଆମେ କେଭେ ବି ନି ଛାଡୁ କଲ୍ୟାଣୀ ହୋତାକେ ବୋଲିକରି ମୁଇଁ ଅନୁରୋଧ କରୁଛେଁ। ଯେତେ ଦିନ ତକ୍ କଲ୍ୟାଣୀ ହୋତାକୁ ଫିରା ନାଇଁ ଯିବା, ସେତେ ଦିନ ସ୍କୁଲରେ ତାଲା ପଡବା। ପୁରା ବାନ୍ଦୁପାଲି ସ୍କୁଲ ପୁରା ତାଲା ପଡବା ହିଁ ପଡବା। ଓ କେତେବେଲେ ଖୁଲା ନି ଯାଏ ସ୍କୁଲ। କଲ୍ୟାଣୀ ହୋତା ଦିଦି ବହୁତ ଭଲ୍ ଥିଲେ, ଟୁକେଲ ମାନଙ୍କର ବହୁତ ଦୁଃଖ ସୁଖ ବୁଝୁଥିଲେ। ଦିଦି ନି ହେଲେ ଆମେ ପଢି ନି ଆସୁ, ସେ ବହୁତ ଭଲ୍ ଭଲ୍ ଟିଚର ଥିଲେ। ଦିଦିକୁ ଟ୍ରାନ୍ସଫର ନି କରୁନ୍। ଆମର ଦିଦିକୁ ଆମକୁ ଫିରେଇ ଦିଅ, ଟ୍ରାନ୍ସଫର ବନ୍ଦ କର।